କଂଗ୍ରେସ ପ୍ରାର୍ଥୀ ପ୍ରିୟବ୍ରତଙ୍କର ଲାଗି ଜନସମର୍ଥନ ବଢ଼ବାର୍କେ ଲାଗିଛେ। ସୋନପୁରେ ଇହାଦେ ଜୋର ଧରୁଛେ ପ୍ରଚାର। ପ୍ରଚଣ୍ଡ ଖରାନୁ ଭି ବଲି ପଡ଼ିଛେ ନିର୍ବାଚନର ଗରମ। ନାମାଙ୍କନ ପତର ଦାଖଲ କରବାର ପରେ ଇହାଦେ ସବୁ ପ୍ରାର୍ଥୀ ଗ୍ରାମାଭିମୁଖୀ ହଉଛନ୍। ପ୍ରଚାର ମଇଦାନକେ ନିଜର ନିଜର ସପକ୍ଷନେ ଭୋଟ ଯୋଗାଡ଼ କରବାର ଲେ ଲାଗି ପଡ଼ିଛନ୍ ସବୁ ପ୍ରାର୍ଥୀ। ଇହାଦେ ତକ୍ ସୋନପୁର ନିର୍ବାଚନ ମଣ୍ଡଳୀନେ ପହେଲା ପର୍ଯ୍ୟାୟନେ ଉଭୟ ବିଜେଡି ଆର୍ ବିଜେପି ଦଲର ଷ୍ଟାର ପ୍ରଚାରକ ଇଠାନେ ହାଇ ଭୋଲ୍ଟେଜ ନିର୍ବାଚନ ସଭା କରିଥିବାର ବେଲକେ କଂଗ୍ରେସ ଦଲନୁ ଇହାଦେ ତକ୍ କିହେ ନୁହେଁ ଆସବାର ତେଲ୍। ହେଲେ ଇଥର ଜାତୀୟ କଂଗ୍ରେସ ବିଧାୟକ ପ୍ରାର୍ଥୀ ହିସାବେ ପ୍ରିୟବ୍ରତ ସାହୁ ଓ ଲୋକସଭା ପ୍ରାର୍ଥୀ ମନୋଜ ମିଶ୍ର ଗୁଟେ ନୂଆ ଜୋଶ ସାଙ୍ଗେ ମାରାଥନ ପ୍ରଚାର ଜାରି ରଖୁଛନ୍। ନିର୍ବାଚନ ମଣ୍ଡଳୀ ଅନ୍ତର୍ଗତ ଭିନ୍ ଭିନ୍ ଗାଁନେ ପ୍ରତି ଘରକେ ଘର ଯାଇକରି ସେ ନିଜର ସପକ୍ଷନେ ଭୋଟ ମାଗୁଛନ୍। ଇହାଦେ ତକ୍ ସେ ସୋନପୁର ବ୍ଲକର ଲଛିପୁର ପଞ୍ଚାୟତର ସବୁ ଗାଁ, ଲଛିପୁର, ଅସୁରମୁଡ଼ା, ଡବଲଙ୍ଗ, ଲୁପୁରସିଂହା, ସୋନପୁର ବ୍ଲକର ଭିନ୍ ଭିନ୍ ଗାଁକେ ଯାଇକରି କଂଗ୍ରେସ ଦଲର ପ୍ରାୟ 1 ଲାଖ ଗ୍ୟାରେଣ୍ଟି କାର୍ଡ ଆର୍ ପୁସିଂ କାର୍ଡ ଭିନ୍ ଭିନ୍ ଘରକେ ଘର ଯାଇକରି ବାଣ୍ଟିଥିବାର ବେଲକେ ଗୁଟେ ପ୍ରତ୍ୟକ୍ଷ ଜନସମ୍ପର୍କ ଥି ଲାଗି ପଡ଼ିଛନ୍, ଯେନ୍ଟା କି ତାଙ୍କର ଜନସମର୍ଥନ ବଢ଼ବାର୍ ପ୍ରମୁଖ କାରଣ ବୋଲି ରାଜନୈତିକ ସମୀକ୍ଷକମାନେ ମତ ରଖୁଛନ୍। ଅଦ୍ଭୁତ ରେସ୍ପନ୍ସ। ମୁଇଁ ତ ଭାବି ନାଇଁ ଥାଇ କି ଏତ୍କି ଭଲ ପାଇବାର ମତେ ମିଲବା। ଆଉ ମୁଇଁ ସତେ ବହୁତ ଭାଗ୍ୟବାନ ହେ। ଘରେ ଘରେ ମୁଇଁ ଯେନ୍ ନାରାଟା ଶୁନୁଛେଁ, ଆପଣମାନେ ବି ଶୁନୁଥିବେ, ଯେନ୍ ଜୟ କୋଶଲର ନାରାଟା ଛୁଆନୁ ନେଇକିରି ବୁଢ଼ା ତକ୍। ଆଜ୍ଞା, ଆମର ପଶ୍ଚିମ ଓଡ଼ିଶା ସାଙ୍ଗେ ଯେନ୍ ପାତର ଅନ୍ତର ହଉଛେ, ଏଟା ବୁଝାବାର ଦରକାର ନାଇଁନ। ଆଉ ସବୁଥିରୁ ବଡ଼ ପ୍ରୋବ୍ଲେମ ହଉଛେ, ଆମର ଇଆଡ଼ର ନେତାମାନେ, ପର୍ଟିକୁଲାରଲି ବିଜେପି ଆଉ ବିଜେଡି ବାଲେ, ଜିତି ଯାଉଛନ୍, ସେ ଫାଲର ହେଇଯାଉଛନ୍। ଆମର ଅଞ୍ଚଳ ଲାଗି କିଛି, କିଛି, କିଛି ନା କରବାର ଆଜ୍ଞା। ଏବେ ତ ଆମର ଯେନ୍ ମୁଖ୍ୟମନ୍ତ୍ରୀ ଆଇଛନ୍ କଣ୍ଟାବାଞ୍ଜିରେ ଠିଆ ହେବାର୍ ଲାଗି, ତାଙ୍କର ଗୋଟେ ଅଫିସିଆଲ ଜଣେ ଗୋଟେ, କାଣା ତାଙ୍କର ନାଁଟା ମୁଇଁ ଭୁଲି ଯାଉଛେଁ, ସେ ଗୋଟେ କହିଲେ ଯେ ଦାଦନ ବୋଲିକିରି କିଛି ନାଇଁନ। ସୁଭାଷ ବାବୁ ଯେନ୍ କହିଲେ ଯେ ଦାଦନ ବୋଲିକିରି କିଛି ନାଇଁନ, ମତେ ତ ଲାଗୁଛେ ଆପଣମାନେ ତାଙ୍କୁ ପ୍ରଶ୍ନ ପଚରାବାର କଥା ଯେ ସତେ ଦାଦନ ବୋଲିକିରି ଯଦି କିଛି ନାଇଁନ, ତାହେଲେ ଦାଦନ ଲାଗି ଯେନ୍ ଲାଇସେନ୍ସ ଦଉଛନ୍ ସର୍ଦ୍ଦାର ମାନଙ୍କୁ, ସେଟା କାଁ ଲାଗି ଦିଆ ହଉଛି? ବୁଝିପାରୁଛନ୍? ମୁଇଁ କାଲିକା ମୁରିବାହାଲ ବ୍ଲକରେ ଗାଁ ମାନେ ବୁଲୁଥିଲି ଆଜ୍ଞା, ବିଶ୍ୱାସ ନାଇଁ କରବେ, ଗୁଟେ ଗୁଟେ ଗାଁରେ 90% ଘର ତାଲା ପଡିଛି। ଆଉ ମତେ ତ ଶହ ଶହ ଲୋକ ଫୋନ କରୁଛନ୍ ବାହାରୁ ଯେ ଦାଦା, ଆମେ ଭୋଟ ଦେବାର କେ ଆସବାର କେ ଚାହୁଁଛୁ, ଆମକୁ ଆମର ଇନୁ ଇଟା ଭାଟି ବାଲେ ଛାଡ଼ବାର ନାଇଁ, କେନ୍ତା କର୍ମା? ମୁଇଁ ତଥାପି ବହୁତ ଲୋକଙ୍କୁ କେନ୍ତା କରି ସେମାନେ ଆସବେ, ବହୁତ ଅଲଗା ଅଲଗା କାରଣରୁ ଯେନ୍ ମାନେ ଅଟକିକିରି ଅଛନ୍, ସେମାନଙ୍କର ବି ଆନବାର ଆମେ ବନ୍ଦୋବସ୍ତ କରୁଛୁ। ଆମର ଟିମ୍ ପୁରା ସେଥିରେ ଲାଗିଛି। ଭୋଟ ଦେବାର ଲାଗି କଥା ନା କହବାର କି ସେମାନଙ୍କୁ ଭୋଟ ଦେବାର ଲାଗି ଆମେ ଡକଉଛୁ। ଯେନ୍ ମାନେ ହଇରାଣ ହଉଛନ୍, ଯେମାନଙ୍କର ଦେହ ଖରାପ ଅଛେ, ଜବରଦସ୍ତି ସେମାନେ କାମ କରୁଛନ୍, ସେମାନଙ୍କୁ ଇଆଡ଼କେ ଡକା ହଉଛି। ଆଉ ବିଶ୍ୱାସ କରୁନ୍, ଏଥର ମତେ ପଶ୍ଚିମ ଓଡ଼ିଶା ନିଶ୍ଚିତ ଭାବେ ଜିତାବେ। ଯେନ୍କେ ମୁଇଁ ଯାଉଛେଁ, ସେମାନେ ଜାନୁଛନ୍ ତାଙ୍କର କଷ୍ଟ, ତାଙ୍କର ଦୁଃଖକେ କହବାର୍ ଲାଗି, ବାହାରକେ ପହଞ୍ଚାବାର ଲାଗି ମୁଇଁ ଆସିଛେଁ ବୋଲିକରି। ଆଉ ଆମର ଭାଇ ପ୍ରିୟବ୍ରତ ବାବୁ ବି ଆମର ଇ ସୋନପୁର ଇଲାକାରୁ ଉଠବେ, ଜିତବେ। ଆଉ ଆମେ ଦୁଇ ଜଣ ଷ୍ଟ୍ରଙ୍ଗ ହେଇକିରି ଯେତେବେଳେ ଆମେ ବାହାରମୁ, ଆମର କୋଶଲ ରାଜ୍ୟ ଲାଗି ବହୁତ କିଛି କରିପାରମୁ। ଆଉ